ଏବେ ଦାରିଙ୍ଗବାଡ଼ି ପହଞ୍ଚିମା, ଆଉ 33 କିଲୋମିଟର ରହେଲା। ଆମର ଟିଟଲାଗଡ଼ 234, ଖଟିଆର ରୋଡ଼ 255। ଆମେ ଦାରିଙ୍ଗବାଡ଼ି ପହଞ୍ଚିକିନା ସେନେ ହୋଟେଲରେ ରହେମା ଆଉ ସକାଲେ ବୁଲମା। ନାଇଟ୍ରେ ତ ରହିଯିମା ହୋଟେଲରେ, ସକାଲେ ବୁଲମା ପାଇନ୍ ଫରେଷ୍ଟ ଆଡ଼େ, ଆଉ ସକାଲୁ ବାହାରି ଯିମା ଆମର୍ ଘର୍ ଲାଗି। ଆମେ ଦାରିଙ୍ଗବାଡ଼ି ପହଞ୍ଚିବାକେ ଆଉ ଅଛେ 25-26 କିଲୋମିଟର। ତ ଆଧା ଜଙ୍ଗଲକେ ପହଞ୍ଚିକିନା ଦେଖ, କେତେ ଅନ୍ଧାର ହେଇଗଲାନ ଆମକେ। ବେଲେ ପହଞ୍ଚୁନ୍ ପହଞ୍ଚୁନ୍ ତ ଆମକେ ପୁରା ରାଏତ୍ ହେଇଯିବା। ଟାଇମ୍ ବି ହେଇଗଲାନ 6:30। ତ ଆମକେ ପହଞ୍ଚୁନ୍ ପହଞ୍ଚୁନ୍ 10, ହଁ, 9-10 ତ ବାଜବା, କେନ୍ ଜଙ୍ଗଲ ରାସ୍ତା ନା, ହେଥିର୍ ଲାଗି ଟାଇମ୍ ହେବା। ସ୍ଲୋରେ ଯିବାଟା, ଫେର୍ ନାଇଟ୍ ହେ ନାଇଟ୍, ପୁରା ଫେର୍ ଜଙ୍ଗଲ ଘାଟି ଘାଟି ଅଛେ ରାସ୍ତା। ଭିଡିଓରେ ପୁରା ଜୁଡ଼ି ରହ, ସକାଲେ ମୁଇଁ ପୁରା ଭିଉ ଦେଖାମି। ଯେନ୍ ଜଙ୍ଗଲ ନାଇଁ ଦେଖୁଛ କେଁ, ଏଇଟା ଆମେ ପୁରା ଜଙ୍ଗଲ ଉପରେ ଅଛୁ, ଯେନ୍ ଭିଉ ଦେଖୁଛ ଏଇଟା। ରାଏତ୍ ହେଇଗଲାନ ବୋଲ ତ, ଦିନ ବେଲା ହେଇଥିଲେ ଟିକେ ଭଲସେ ଦେଖେଇ ପାରଥିତି ମୁଇଁ। ଡୁଲି ମାନେ ଅଛେ ଦେଖ, ଚାଷ୍ ମାନେ କରୁଛନ୍ ଲୋକମାନେ, ଧାନ୍, ମେକା, ଖତରନାକ ଅଛେ ଭିଉ। ଇନଷ୍ଟାଗ୍ରାମକେ ଯାଇକରି ଜଲଦି ଫଲୋ କର, ଦ ଫ୍ଲାଏ ରାଇଡର। ଆମେ ଦାରିଙ୍ଗବାଡ଼ି ପହଞ୍ଚି ଗଲୁ। ବୋଲେ ଜଙ୍ଗଲରେ କେନ୍ତା କରି ଏଇଟା ଆନା ଜାନା ରାସ୍ତା ଦେଖ ତ। ମୁଇଁ ମୋର୍ ଆଖ୍ ଖୁଜେ ଯାଉଛେ, ପକ୍କା କେନ୍ ଜାଗାରେ, କେନ୍ ଜାଗାରେ ବର୍ଷା ମାରୁଛେ କେଁ ମାରୁଛେ। ଦେଖ। ଫାଇନାଲି ଦାରିଙ୍ଗବାଡ଼ି ଆମେ ଏଣ୍ଟ୍ରି କନୁ, ଏବେ ପୁରା ପହଞ୍ଚି ଗନୁ ଉପରକେ। ଆଉ 9:20 ବି ହେଇଗଲାନ ଟାଇମ୍। ଦେଖ ରାତିର୍ ଭିଉ ଇନର୍ଟା ଏନ୍ତା କିଛି ଅଛେ। ତ ଆମେ ଏବେ ହୋଟେଲ ନୁର୍ମା, ହୋଟେଲରେ ରହେମା ନା ଆଜି ଲଞ୍ଚରେ, ତ ନୁର୍ମା ଚାଲ। ତ ଆମେ ହୋଟେଲରେ ରଖିଦେନୁ ସାର୍ଟ ପ୍ୟାଣ୍ଟ, ଯେତେ ଜ୍ୟାକେଟ୍ ଫ୍ୟାକେଟ୍ ବାଲ୍ଟି କିନା। ଏବେ ଆମେ ବୁଲି ଯାଉଛୁଁ ଟିକେ ବସ୍ତି ଆଡ଼େ, ନାସ୍ତା ବାସ୍ତା କର୍ମା। ଚାଲ ଖାଏମା କାଣା କାଣା। ଆଉ ବାହାରି ଗନୁ ଆମର୍ ଗ୍ରୁପ୍ ବାଲେ, ଆଉ ସଭେ ଯାଉଛୁଁ ବୁଲି। କାହ୍ନାଦାର ବୁଲେଟ୍ରେ ଆମେ ଯାଉଛୁଁ, ବୁଲୁଦା ମୁଇଁ ବୁଲି, ଆଉ ଯୋଗେନ୍ଦ୍ର ତାକର୍ ଏମ୍ଟିରେ, ସିକୁଦା ଆଉ କାହ୍ନାଦା ଯାଉଛନ୍ ଗୁଟେ ବାଇକ୍ରେ। ତ ଆମେ ବୁଲମା, ନାଇଟ୍ର ଭିଉ କେନ୍ତା ଅଛେ ଚାଲ ଦେଖମା। ଜ୍ୟାକେଟ୍ ଫ୍ୟାକେଟ୍ ଖୋଲିଦେଲାକେ ଟିକେ ପୁରା ଖୋଲା ମେଲା ଲାଗଲା ଆମକେ। ତ ଆମେ ବୁଲୁଛୁଁ ଏ ବାଇକ୍ରେ। ଦେଖ, ଥଣ୍ଡା ଥଣ୍ଡା ବି ଲାଗୁଛେ ଟିକେ। ଦାରିଙ୍ଗବାଡ଼ି। ଇଆଡ଼େ ଯିବା ମୁନିଗୁଡ଼ା, ନାଇଁ, ନାଇଁ, ବାଲିଗୁଡ଼ା, ଫୁଲବାଣୀ। ଗୁଡ୍ ମର୍ଣ୍ଣିଂ ଗାଇସ୍, ଦାରିଙ୍ଗବାଡ଼ିରେ ଆମେ ଅଛୁଁ, ଏବେ ବାହାରିମା ପାଇନ୍ ଫରେଷ୍ଟ ଆଡ଼େ। ପାଇନ୍ ଫରେଷ୍ଟ ଆଡ଼େ ଫଟୋ ଭିଡିଓ ବନାମା ଆଉ ବାହାରି ଯିମା ଆମର୍ ଘର୍ ଲାଗି। ତ ଚାଲ ଯିମା ଏବେ। ଦାଦା କହେଲେ ମୁଇଁ ଟିକେ ବାଇକ୍ ଚଲାସି ବେଲେ, ତ ମୁଇଁ ଦାଦାକେ ବାଇକ୍ ଦେଇଦେଇଛେଁ, ଗୁରୁଦାକେ। ତାରପରେ ମୁଇଁ ବାଇକ୍ ଚଲାମି। ତ ଏବେ ଦେଖ ଇନର୍ ଭିଉ ଟିକେ, ସିକୁଦା ମୋର୍ ବାଇକ୍ ଧରିଛନ୍। ମୁଇଁ ମୋବାଇଲ୍ ଲଗାମି ହେଲମେଟ୍ରେ, ମୁଇଁ ବାଇକ୍ ଯେତେବେଲେ ଚଲାମି ନା, ହେତେବେଲେ ହେଲମେଟ୍ରେ ଲଗାମି। ଇନର୍ ରାସ୍ତା କେନ୍ତା ଅଛେ ଦେଖ, ପୁରା ଦୁଇ ସାଇଡ୍ରେ ଜଙ୍ଗଲ ଆଉ ମଝିରେ ରାସ୍ତା। ତ ଆମେ ଯାଉଛୁଁ ଏବେ ପାଇନ୍ ଫରେଷ୍ଟ। ଏନ୍ତା ସେ ଗଛ୍ ମାନେ ଅଛେ, ଆଉ ସେନର୍ ଫଟୋ ଭଲ୍ ଦିଖ୍ସି ପୁରେ। ମୁଇଁ ବି ନାଇଁ ଆସ୍ବାର୍, ଏଇଟା ଫାର୍ଷ୍ଟ ହେ। ଖତରା ଲାଗ୍ବା, ଦେଖମା ଚାଲ। ପହଲା ଆସୁଛେଁ ତ ଖତରା ହିଁ ଲାଗ୍ବା ନା, ଜାଗା ବି ତ ହେନ୍ତା ଅଛେ, ଭିଉ ବି ପୁରା ମସ୍ତ, କ୍ଲାଉଡ୍ ଭିଡିଓ ବି ଖତରନାକ ଦିଶୁଛେ ଦେଖ। ଓହୋ, ଖତରନାକ ଜାଗା ପୁରା ମସ୍ତ, କ୍ଲାଉଡ୍ ଖତରନାକ ଅଛେ, ଭିଉ ବି ପୁରା ଦେଖ କେନ୍ତା କ୍ଲିନ୍ ଦିଶୁଛେ, ପୁରା ସଫା ସଫା, ପୁରା କ୍ଲିୟର। ଗଛ୍ ଖୁଟ୍ ବି ଅଛେ ନା, ହେଥିଲାଗି ଖତରା ଦିଶୁଛେ। ରୋଡ ବି ଖାଲି ଅଛେ, ମସ୍ତ ବାଇକ୍ ଯାଉଛେ ଆରାମ ସେ। କୁଲ୍ ମାଇଣ୍ଡ, ପୁରା ମାଇଣ୍ଡ ଫ୍ରେଶ ଜାଗା ମାନେ ଏଟା ହେଲା। ଏନ୍ତା ଜାଗା ଥରେ ଆସ ବୁଲି, ସବେ ପୁରା ଏନ୍ଜୟ କର, ଖତରନାକ ଲାଗ୍ବା। ଦାରିଙ୍ଗବାଡ଼ି ଦ ଓଡ଼ିଶା କାଶ୍ମୀର ବୋଲେ ସେକେଣ୍ଡ କାଶ୍ମୀର ଏନ୍ତା ଜାଗା ଅଛେ। ଆଉ ଇନ ଥଣ୍ଡା ମାସେ ଆଉ ଟିକେ ଯେତେବେଲେ ଥଣ୍ଡା ହେବା ନା, ହେତେବେଲେ ସ୍ନୋ ପଡ଼୍ସି। ଏବେ ଟିକେ କମ୍ କମ୍ ସ୍ନୋ ଅଛେ, ତ ଏତେ ନି ଦେଖା ହେଇନି। ସ୍ନୋ ଯେତେବେଲେ ପଡ଼ବା, ଯେତେବେଲେ ଟିକେ ଥଣ୍ଡା ହେବା, ଏବେ ତ ଥଣ୍ଡା ଟିକେ ନାଇଁ ହେବାର୍ ନା। ଥଣ୍ଡା ଯେତେବେଲେ ହେବା, ହେତେବେଲେ ଟିକେ ସ୍ନୋ ପଡ଼୍ସି। ଆଉ ଗୁଟେ ଜିନିଷ୍, କୁକୁର ମାନେ ଯେନ୍ ରୋଡ଼େ ବୁଲୁଥିସନ୍, ହେତେବେଲେ ଟିକେ ଦେଖିକରି ବାଇକର୍ ମାନେ, ଯେତେ ଦାଦା ଭାଇ, ଯେତେ ବି ପୁରା ଚଲଉଛ ବାଇକ୍, ସେଫ୍ଟିରେ ଏକା ଯିବ। ଆଉ ଯାହିଁ ଯାଅ, ହେଲମେଟ୍, ବୁଟ୍, ଗ୍ଲୋଭ୍, ଜ୍ୟାକେଟ୍ ଏକା। ଚ୍ୟାନେଲ୍କେ ଟିକେ ଜଲ୍ଦି ସବସ୍କ୍ରାଇବ୍ କର। କେନ୍ତା ଭିଉ ଅଛେ ଦେଖ, ଇଆଡ଼େ ପୁରା ଗଛ୍ ମାନେ ଖତରନାକ ଦିଶୁଛେ। ଆମେ ପହଞ୍ଚି ଯିମା ଆଉ ଟିକେ ଗଲେ ପାଇନ୍ ଫରେଷ୍ଟକେ। ପାଇନ୍ ଫରେଷ୍ଟ ଆମେ ୱେଟିଂ କରିଛୁ ନା, ତା ବି ଦେଖ କେନ୍ତା ଅଛେ, ପୁରା ଜଙ୍ଗଲ ଉପରେ ଅଛେ, ଖତରନାକ ଅଛେ ହେଲା। ରାତି ଆମେ ବୁଲନୁ ନା, ଖତରନାକ ଲାଗଲା ରାତି। ଡେର ଭିଉ ଦେଖ, ଏଟା ଖତରନାକ ଅଛେ, ସ୍ମୁଥଲି ଜାଗା ମାନେ ଏଟା ସବୁ ପୁରା। ଦେଖ ପୁରା ଭିଉ ହିଁ ଭିଉ, ଖତରନାକ ଭିଉ ପୁରା। ବାଇକ୍ ସାଙ୍ଗେ ପୁରା ଜାଗା ନା ମ୍ୟାଚିଂ ଖତରନାକ ଅଛେ। ଏଟା ଛୋଟ ଛୋଟ ପୁଲିଆ ମାନେ ଅଛେ, କେନ୍ ନେସି ପାଖେ ବ୍ରିଜ୍ ବନବା, ବ୍ରିଜ୍ ରେ ଛୋଟ ପୁଲିଆ ମାନେ, ବର୍ଷା ହେଇଥିବ ଏଟା। ତ ଫାଇନାଲି ଆମେ ଏବେ ପହଞ୍ଚି ଯିମା, ଆଉ ଟିକେ ଦୂର ରହେଲା। ତ ଦେଖ, ଆମେ ପାଇନ୍ ଫରେଷ୍ଟ ପହଞ୍ଚି ଗନୁ। ତ ଆମେ ଏବେ ଭିତରକେ ଯାଇକିନା ଫଟୋ ଭିଡିଓ ଯେତେ ଖେବାର ଅଛି ହେଇଦେମା, ଡ୍ରୋନ୍ ସୁଟ୍ ମାନେ ସବୁ ବନେଇଦେମା ଆଉ ବୁଲମା ତାହେଲେ ତ ପହଲା। ଏବେ ଏଟା ଟିକେଟ୍ ନାଇଁ ହେବା, ଚାଲିଛେ ସବୁ ରିପେୟାରିଂ, ସବୁ ବନି ସାରଲେ ଏଠାନେ ଟିକେଟ୍ ଏକା ଲାଗ୍ବା, ପାର୍କିଂ ହେବା। 20-30 ଟଙ୍କା ହେଟା ଲଗାବେ ଆଉ ପାର୍କିଂ। ସବୁଆଡ଼େ ଏଟା ବସିକିନା ଫଟୋ ହେବ। ପାର୍କ, ପାର୍କ ବନବା ଭିତରେ ହେଲା। ଲାଗେ ଗୁଟେ ଭିଉ ପୁରା ଖତରନାକ ଅଛେ। ଜାଗାକେ ଦେଖଲେ ନା ତମକେ ଯାହା ହେନ୍ତା ଖାନି ଲାଗେ, ମତେ ତ ହେନ୍ତା ଲାଗୁଛେ, ପୁରା ଖତରନାକ ଅଛେ ହେଲା। ତ ଚାଲ, ବାଇକ୍ ମାନେ ଲଗେଇକିନା ଏବେ ଫଟୋ ଭିଡିଓ ବନାମା। ଦାରିଙ୍ଗବାଡ଼ି ପାଇନ୍ ଫରେଷ୍ଟ, ଇଟା ହେ ଦାରିଙ୍ଗବାଡ଼ିର ମେନ୍ ଭ୍ୟୁ। ପାଇନ୍ ଫରେଷ୍ଟର ଯେନ୍ ଇନର ଫଟୋ ହେ ଖତରନାକ ଦିଖସି। ଆଉ ଫଟୋ ଖତରନାକ ନାଇଁ, ଭିଡିଓ ବି କ୍ୱାଲିଟି ଅଛେ ହେଲା। ଦେଖ କେନ୍ତା ଦିଖୁଛେ ଯେ, ଛେରା ବି ଅଛେ ନା, ଖତରନାକ ଅଛେ। ଇଟା ମେନ୍ ଲୋକେସନ୍ ଦାରିଙ୍ଗବାଡ଼ିର ପାଇନ୍ ଫରେଷ୍ଟ। ଚାଲ ଆଗେ ଦେଖାମି। ପହଞ୍ଚି ଗଲୁ ଦାରିଙ୍ଗବାଡ଼ିର ଫରେଷ୍ଟ ରେଞ୍ଜ। ତ ଏଇ ପାଖେ ଫଟୋ ସୁଟ୍ ଚାଲିଛେ, ଡ୍ରୋନ୍, ଏଟା ଡ୍ରୋନ୍ ସୁଟ୍ ଚାଲିଛେ ଆଉ ଏଇ ପାଖେ ଫଟୋ ସୁଟ୍। ଦେଖ, ଇଆଡ଼େ ଭିଉ ଦେଖ ଅଛେ। ଏଇଟା ଏକା ସେ ଭିଉ। ଦେଖ, କେନ୍ତା ଭିଉ ଅଛେ ଯେ। ଡ୍ରୋନ୍ ସୁଟ୍ ଚାଲିଛେ, ଦେଖୁଛେଁ, ଚାଲ। ଆର୍ ହେନୁ ବି ଏନ୍ତା ବ୍ୟାକ୍ ନି ଆବା। ହେନୁ କାଲେ ଯେ ଉପର ଯାଇ ପାରବା, ଉପର ନି ଯାଇ ପାରବା। ରେଡି ହୁଆ ତୁମର ଫଟୋ। ସେମାନେ ସବ୍ ଡ୍ରୋନ୍‌ରେ ସୁଟ୍ ନଉଛନ୍ ତ ମୁଇଁ ବି ମୋବାଇଲରେ ସୁଟ୍ ନଉଛେଁ। ଦେଖ କେନ୍ତା ଭିଉ ଅଛେ ୱାଇଡ୍ ଆଙ୍ଗେଲରେ। ତ ଫାଇନାଲି ଆମେ ଦାରିଙ୍ଗବାଡ଼ି କଫି ଗାର୍ଡେନ ପାସ୍‌କେ ଆସିଗନୁ। ତ ଭିତରକେ ଟିକେ ଚାଲ ଦେଖାମି, ଟିକେଟ୍ କାଉଣ୍ଟର ଅଛେ ନା ଏନ୍ତା ବୁଲି ଯିବାଟା ଯେ, ଚାଲ ଟିକେ ଦେଖାମି। ଆଉ ଏନେ ଆମେ ଟିକେ କଫି କୁଫା ପିଇକିନା ବାହାରି ଯିମା ଘର୍ ଲାଗି। ତ ଆମେ ଆମର୍ ବଙ୍ଗୋମୁଣ୍ଡାକେ ରିଟର୍ନ କର୍ମା ଏବେ, ଦାରିଙ୍ଗବାଡ଼ିନୁ ରିଟର୍ନ। ଗୋପାଳପୁର ରାଇଡ୍ କମ୍ପ୍ଲିଟ୍। ତାରପରେ ଏବେ ଚାଲ ଭିତରକେ ଟିକେ ଚାଲ, ଦେଖୁଛେଁ କେନ୍ତା ଅଛେ ଇନର୍ ଭିଉ ଯେ ଟିକେ। ଟିକେଟ୍ ହେଇଥିବା ସାୟଦ୍। ଦେଖ, ଏଟା କଫି ବଗିଚା ଦାରିଙ୍ଗବାଡ଼ି। ଟିକେଟ୍ ପରେ ତ ମୁଇଁ ଇନୁ ଏତେ ଏକା ଦେଖେଇ ଦଉଛେଁ। ତ ଆମେ ବାହାରିମା ଚାଲ ଆମର୍ ଘର୍ ଲାଗି। ଆଉ 180 କିଲୋମିଟର ଖରିଆର ଯେନ୍ଟା ହେଟା ଆମର୍ ଗାଁ ପାସେ ଅଛେ। ଟିଟଲାଗଡ଼ 142 କିଲୋମିଟର। ତ ଆମେ ଇଆଡ଼ୁ ଏକା ଯିମା କଳାହାଣ୍ଡି ସମିକିନା ବାଲିଗୁଡ଼ା, କାନାଦା ବି ଆସିଗଲେ। ତ ଏବେ ଆମେ ଯିମା ଘରକେ ଚାଲ। ତ ଆମେ ବାଇକ୍‌କେ ଚେଞ୍ଜ କରିଛୁଁ, ସିକୁଦାର ବାଇକ୍ ମୁଇଁ ଧରିଛେଁ ତାକର୍ ଡ୍ୟୁକ୍ 250, ଆଉ ସେମାନେ ମୋରଟା ଧରିଛନ୍। ଆଦିବାସୀ କଲେଜ, ବାଲିଗୁଡ଼ା, କନ୍ଧମାଲ। ଆମେ କେନ୍ ଆଡ଼େ, ଇଆଡ଼େ ଯିମୁ? ହଁ। ହେଲେ ମତେ ଡାଉଟ୍ ଲାଗଲା। ହଁ? ଡାଉଟ୍ ଲାଗଲା ମତେ ଟିକେ। ଆମେ ବାଲିଗୁଡ଼ା ଆଦିବାସୀ କଲେଜ ପାଖକୁ ପଲେଇ ଆସ୍ନୁ। ଏଟା ଜଙ୍ଗଲ ମଝି ଅଛୁ ଆମେ। ଜଙ୍ଗଲ ହିଁ ଜଙ୍ଗଲ, ଘଞ୍ଚା ଜଙ୍ଗଲରେ ଆମେ ଅଛୁ। ଏବେ ଏଇଟା ଚାଲିଛେ, ଗୋପ୍ରୋ ସେଟିଂ ଚାଲିଛେ। ଗୋପ୍ରୋ ଲଗେଇ ସାରିଲେ ଆମେ ଯିମା। ମୁଇଁ ଧରିଛେଁ ଡ୍ୟୁକ୍ 250, ସିକୁଦା ଧରିଛନ୍ ଡ୍ୟୁକ୍ 200 ମୋରଟା। ଆମେ ଏବେ ଯିମା। ଦେଖ, କେତେ ଜଙ୍ଗଲ ଭିତରେ ଅଛୁ। କହ, ହାଲତ ବେଣ୍ଡ ହେଇଯିବା ଅଫରୋଡିଂ। ଆଉ ତଲ୍ ଘିଡ଼େନ ଆର୍ ଚଭେନ୍ ତି ଏଖା ହାଲତ ବେଣ୍ଡ ହେଇଯିବା। ବାଇକର ମାନକର୍ ଇ ଲାଇଫ୍ ଏଖା ଥିସି, ଜଙ୍ଗଲ ପୁରା ମଝି ବି କାଣା ହେବା ପ୍ରୋବ୍ଲେମ୍ କେତେ କାଣା, ଆଉ ରାସ୍ତା ନି କହ ଯେନ୍ତା ଅଛେ ଯେ ହେଲା। Best of best view, Phulbani ଜଙ୍ଗଲ। ସିଙ୍ଗଲ ରାସ୍ତା ହେ ଦେଖ, ପୁରା ସାଇଡ୍ ଦେବାକେ ମୁସ୍କିଲ ହେ। ଡବଲ ଯଦି ଫୋର୍ ହ୍ୱିଲର ଆସଲା ନା, ସାଇଡ୍ ଦେବାକେ ମୁସ୍କିଲ ହେଇଯିବା। ବାଇକ୍ ଆଉ କାର୍ ଗୁଟେ ଏଖା ଯିବା, ହେତେ ଏଖା ରୋଡ ଅଛେ, ଆରାମ ସେ ଆସବ ସେଫ୍ଟିରେ, ପୁରା ଫୁଲ୍ ସେଫ୍ଟି। ଆଉ ଗାଡ଼ିରେ ବ୍ରେକ୍ ଥିବାର କଥା, ଫୁଲ୍ ସେଫ୍ଟି, ପଛ୍ ବ୍ରେକ୍ ଆଉ ବ୍ରେକ୍। ଦେଖ, ଜଙ୍ଗଲ ଉପରେ ବି କେନ୍ତା ଛୋଟ ଛୋଟ ଘର ମାନେ ଅଛେ, ଗିଆ ଦାମୁର ସବୁ କିଛି ଅଛେ ଏ ପାଖେ। ଘର ମାନେ ଦେଖ କେନ୍ତା ବନେଇଛନ୍ ଜଙ୍ଗଲ ଭିତରେ, ଆଉ ରହୁଛନ୍ ଏମାନେ କେନ୍ତା ଲାଗୁଥିବା ଭାବ। କେତେ କଥା ଅଛେ ଜଙ୍ଗଲ ଭିତରେ ଥିବାଟା। ଦେଖ, ବବା ମାନେ ଏଟା ଖେତ୍ ଖଲା ଯାଇ କରି ଆସୁଛନ୍, ପୁରା ଖତରନାକ ଲାଗୁଥିବା। ଗଛ ଖୁଟ ବି ଅଛେ ହେନ୍ତା ନା, ଖତରନାକ ଲାଗୁଥିବା ଏମାନକେ ହେଲା। କେନ୍ତା ଭିଉ ଅଛେ ଦେଖ ଜଙ୍ଗଲ ପୁରା। ଆମେ ଆଜି ଆମର୍ ଗାଁକେ ପହଞ୍ଚି ଯିମା ପୁରା। ଆମର୍ ଗୋପାଳପୁରରେ ଥିଲା ପାଞ୍ଚ ଜଣ, ତ ସେଇଟା ଆମେ କମ୍ପ୍ଲିଟ୍ କରିକିନା ଏବେ ଘରକେ ରିଟର୍ନ କରୁଛୁ ଆମେ। Welcome to Kalahandi district. ଆମେ ଥିନୁ ଗଞ୍ଜାମ, ଗଞ୍ଜାମ ନାଇଁ। କଳାହାଣ୍ଡି ଏଣ୍ଟ୍ରି କନୁ ଆମେ। କଳାହାଣ୍ଡି ଡିଷ୍ଟ୍ରିକ୍ଟ ଏଣ୍ଟ୍ରି କନୁ, ଏବେ ବର୍ଡର ପାର। ଚ୍ୟାନେଲ୍‌କେ କାଣା ଆଉ ଦେଖଲ? ଜଲଦି ସେୟାର କର, କମେଣ୍ଟ କର, ସବସ୍କ୍ରାଇବ୍ କର, ଆଉ ନୂଆ ନୂଆ ଭ୍ଲଗ୍ ବି ଆସବା। ଆଉ ରାଇଡ୍ ବି ଆମେ ବାହାରିମା ଏବେ। ହେନ୍ତା ଡେଲି ରାଇଡ୍ ବାହାରବାର କୋସିସ୍ କରମି ମୁଇଁ ବି ଦେଖୁଛେଁ। ଆଉ ଇନଷ୍ଟାଗ୍ରାମ ଆଇଡିକେ ଯାଇକିନା ଦ ଫ୍ଲାଏ ରାଇଡର ଜଲଦି ଫଲୋ କର। ଆଉ ହେନ ଲିଙ୍କ୍ ଅଛେ ୟୁଟ୍ୟୁବ୍‌ର, ଯେନ୍ ମାନେ ବି ନି ଦେଖବାର ବେଲେ ଜଲଦି ସବସ୍କ୍ରାଇବ୍ କର ଚ୍ୟାନେଲ୍‌କେ। ଆଉ ଏନ୍ତା ହିଁ ଆମର୍ ରାଇଡ୍ ଚାଲିଛେ ପୁରା ସବକର୍ ଭଲସେ ପୁରା ସେଫ୍ଟିରେ। ସିକୁଦା ବି ଆଗେ ଅଛନ୍। ଆମର୍ କଳାହାଣ୍ଡି ଡିଷ୍ଟ୍ରିକ୍ଟରେ ବି ଦେଖ ପୁରା ଅଫରୋଡିଂ ରାସ୍ତା ମିଲିଗଲା, ଆଉ ଜଙ୍ଗଲ ବି ଅଛେ ସାଇଡ୍‌ରେ। ଅଫରୋଡିଂ ରାସ୍ତା ଦେଖ, ଏଟା ରାସ୍ତା ବନୁଛେ ନା, ହେଥିଲାଗି ପୁରା ବୋଲ୍ଡର ବୋଲ୍ଡର ବାହାରିଛେ। ତ ଆମକେ ଘର୍ ଯିବା ଲାଗି ବି ଟାଇମ୍ ନି ନା, ତ ହେଥିଲାଗି କଭର କରୁଛୁ, ସ୍ପିଡ୍ ଏକା ଯାଉଛୁ ଟିକେ। ଆଜି ପୁରା ଆଜି ପହଞ୍ଚିମା ଆମର୍ ଗାଁକେ। କାହ୍ନା ଦା ଦେଖ କେନ୍ତା ପୁରା ସ୍ପିଡ୍ ଚାକୁଛନ୍ ଗାଡ଼ିକେ ପୁରା। ଆଉ ସିକୁ ଦା ତ ନାଇଁ କହ, ଖରା କରୁଛେ ବୋଲି, ଶୀତ ତପୁଛେ ବୋଲି ଠିଆ ଉଠି କରି ଚଲଉଛନ୍ ବାଇକ୍ କେ। ଦେଖ କେନ୍ତା ପୁରା ମସ୍ତ ପାୱାରଫୁଲ ଭିଡିଓ କେନ୍ତା ଦିଖୁଛେ ଦେଖ ହେଲା ଆଜି। ତ ଖରା ବି କରୁଛେ ନା। ଫାଇନାଲି ଗାଇସ୍, 5 ଦିନ ପରେ ଆମର୍ ଘରକେ ଆସୁଛେ ଏଟା ଗୋପାଳପୁର ରାଇଡ୍। ଆମେ ଯେନ୍ତା ଯାଇଥିଲୁ ରାଇଡ୍ ଅଲ୍ ସେଫ୍ଟିରେ, ହେନ୍ତା ଏକା ସେଫ୍ଟିରେ ଏକା ପହଞ୍ଚି। ବୋଟ୍ କେ ଟିକେ ଖୋଲି ଦେସି। ଆଉ ସବେ ଯାର୍ ଘରକେ ସେ ପଲାନୁ ବମୁଣ୍ଡାରୁ ଆମେ। ମୁଇଁ ବି ଆମର୍ ଗାଁକେ ପଲେଇ ଆସଲି। ଯୋଗେନ୍ଦ୍ର ଦା ବି ତାକର୍ ଘର ଗଲେ, କାହ୍ନା ଦା ବି ଗଲେ, ଆଉ ସିଧୁ ଦା ତାକର୍ ଘର। ସବେ ଯାର୍ ଘରକେ ସେ ଗନୁ ହେନ୍ତା ସେଫ୍ଟିରେ ପୁରା। ଖରା ବି ବହୁତ କରୁଛେ ଆଜି। ଫାଇନାଲି ମୁଇଁ ଏବେ ଘରକେ ପହଞ୍ଚଲି। ଆଉ ଚାଲ, ମୋର୍ ମୋବାଇଲ୍ ଚାର୍ଜ ବି କମ୍। ତ ଭ୍ଲଗ୍‌ରେ କଣ୍ଟିନ୍ୟୁ ରହ, ସବୁ ପୁରା ଦେଖବ ଲାଷ୍ଟ ତକ୍। ମୁଇଁ ଘରକେ ପହଞ୍ଚି ସାରଲା ପରେ ଦେଖ, ଖରା ବି ବହୁତ କରୁଥିଲା, ତ ଗଳି ଯାଉଛେ। ସାର୍ଟ ପ୍ୟାଣ୍ଟ ପାଲଟିଲେ ବି କାମ ଦେବା, ଆଉ ଏଇଟା ବାଇକ୍ ଅଛେ। ତ ଭ୍ଲଗ୍ ତ ଦେଖି ପାରୁଥିବ ନା ତମେ ମାନେ ସବୁ, ଆଉ ଆସବା ଏଇଟା ବି।